ଜୁହାର, ଜୟ ମା ସମଲେଇ, ଜୟ ମା ଜଙ୍ଗଲି। ମୁଇଁ ସତେଜ ଆପଣଙ୍କୁ ସ୍ୱାଗତ କରୁଛେଁ ଆପଣଙ୍କର ୟୁଟ୍ୟୁବ୍ ଚ୍ୟାନେଲ୍ ସତେଜ ପ୍ରଧାନ ଭିଡ଼ିଓ। ଆଜି ଆପଣମାନେ ଦେଖବାର୍ କେ ପାଇବେ ଆମର ଯେନ୍ ସରଳ ସହଯୋଗ ଯୁବ ସଂଘ ଯେନ୍ ଅଛୁନ୍, ଆମର ପାଣ୍ଠି ଅଛେ, ସେ ପାଣ୍ଠିନୁ ଏବା 4 ମାସ 3ରୁ 6 ତାରିଖ ଯାକ 24 ପହରି ନାମଯଜ୍ଞ ହେବା। ତ ସେ ନାମଯଜ୍ଞ ଲାଗି ଯେନ୍ ତିଆରି ଚାଲିଛେ, ଆମର ପଡ଼ା ଯେନ୍ ସଫାଇ କାର୍ଯ୍ୟ ଚାଲିଛେ, ତ ତାର ବେଲବୁଡ଼ା ଆଜିର ବେଲବୁଡ଼ା ଆମର ସବୁ ଖମ୍ବ ସ୍ଥାପନ ବି ହେବା। ସେ ଭିଡ଼ିଓ ବି ଆପଣମାନେ ଦେଖିବେ। ତ ଆଜିର ଯେନ୍ ସଫାଇ କାର୍ଯ୍ୟ ଅଛେ, ସେଟା ଯେଉଁ ପହଲାରୁ ଆମେ ଦେଖିଦେମା। ଯେତ୍କି ବି ଆମର୍ ପଡ଼ାରୁ ଆମର୍ ଘର୍ ବାଟୁ ମୂଲ୍ କରିକିରି ଆମେ ଯେନୁ କଲ୍ୟାଣ ମଣ୍ଡପ ଅଛେ, ଭୁଜି ଦିଆହେସି, ସେ ଜାଗାରେ ଯେତ୍କି ବି ଆମର୍ ବାଟେ ମଇଲା ଜଗଡ଼ା ସବୁ ଥିଲା, ମଇଲା ଜଗଡ଼ା ମାନକେ ସବୁ ଏଟା ଗୋଦେଇଛୁଁ, କୁଡ଼ିକରି ଗୋଦେଇଛୁଁ। ଏନେ ଆମର୍ ଟ୍ରାକ୍ଟରଟା ପଛାଡ଼େ ଅଛେ, ଟ୍ରାକ୍ଟର ପଛାଡ଼େ ଏଲେ ଏଟା ସବୁ ଗଦାତି ଲାଗୁଛେ ପଛାଡ଼ୁ। ଆଉ ଏଟା ସବୁ, ଆଉ ଏଟା ଜଗଡ଼ା କେଚଡ଼ା ଗଦେଇ ଆମର୍ ଯେନ୍ ସରଳ ସହଯୋଗ ଯେନ୍ SSYS ଆମର୍ କ୍ରିକେଟ ସଂଗଠନ ଅଛୁ, ଏଟା ଆମର୍ ସଂଘ ଯେନ୍ ଅଛେ, ଏଟା ଆମର୍ ନାମ କର୍ମୁ। ଆମର୍ ପିଲାମାନେ ଯେତ୍କି ଅଛୁ, ଏଟା ସବୁ କାମ୍ ଧାମରେ ଲାଗିଛୁ ଆମେ ଆମ ପଡ଼ା ସଫେଇରେ, ଯେନ୍ଟା କି ଆପଣମାନେ ଦେଖିପାରୁଥିବେ ଯେ ଟ୍ରାକ୍ଟର ଏଟା ସବୁ ମଇଲା ଜଗଡ଼ା ଗଦା ହଉଛେ। କାହିଁ ନିଜର ପରିବେଶ ସଫା ରହେଲେ ଏଇଟା ହଉଛେ ଯେନ୍ ସବୁ ଖମ୍ବ ସ୍ଥାପନ କରାଯିବା ସେ ଜାଗାଟା ଆପଣମାନେ ଦେଖିପାରୁଥିବେ। ଆଉ ଏଟା ସବୁ ଗୋବରରେ ଖର୍ସି ଲିପା ହେଇଛେ, ପବିତ୍ର କରାବାର୍ ଲାଗି ହେଲେ ଗୁଟେ ଖର୍ସି ଘଷବାରେ ପଡ଼୍ସି। ଏଇଟା ଆମର୍ ଟ୍ରାକ୍ଟରଟା ପଲେଇ ଆଏଲାନ। ଆପଣମାନେ ଦେଖିପାରୁଥିବେ ଟ୍ରାକ୍ଟରରେ ସବୁ ଆମର୍ ପଡ଼ା ଯେତ୍କି ଷ୍ଟାର୍ଟିଂ କରି କରି ଆଉ ଏଟା ପୁରା ଆଉ ଟିକେ ଦୁଇ ତିନି ଜାଗା ଅଛି, ଲାଷ୍ଟ କରବାର ଅଛି। ତ ଏଠି ସବୁ ମଇଲାଟା ଦୌରା ଥିଲା ସେଦିନ, ଯେନ୍ଟାକି ଆମର ଏଠି ପିଲାମାନେ ସବୁ ଲାଗି କରି ଆମର ସବୁ ଆମର ପଡ଼ା ଯେତ୍କି ଅଛି, ଆମର ସବୁ ପଡ଼ାର ସବୁ ମିଶିକରି ଚାଲିଛି କାମଟା, ସଫେଇ କାମଟା ଆମର ସବୁ ପିଲାମାନେ କରୁଛୁ। ଏ ଟ୍ରାକ୍ଟର ଉପରେ ଆଉ ମୁଇଁ ଅଛେଁ, ସେ ବେଲେ ତଲୁ ଯେନ୍ ମାନେ ମଇଲାଟା ଦେବେ ଉପରେ, ସେ ଟ୍ରାକ୍ଟର ଉପରେ ମାଏଟ୍ ଗଦାବାର୍ ଲାଗି ଏଇଟା ମୁଇଁ ଉପରେ ଅଛେଁ। ଟ୍ରାକ୍ଟର ଉପରେ ଗୋଟେ ବହୁତ ମଜା ଲାଗ୍ସି, ଯେତେବେଲେ ଗୋଟେ ବସିକରି, ଆଉ ଛୁଆବେଲେ ତ ଆମେ ଖେଲୁଥିଲୁ, ଇହାଦେ ଗୋଟେ ବସିଲେ ଗୋଟେ ଅଲଗା ଅନୁଭବଟେ ଲାଗ୍ସି, ବହୁତ ମଜା ବି ଲାଗ୍ସି। ଫାଗଡ଼ି ଫାଗଡ଼ି ବାନିକରି ଏଟା ଆମର୍ ବାବା ଘରର୍ ଘରେ। ଭିତରେ AC ଅଛି। ଆଉ ଏଟା ଯେନ୍ଟା କି ଆମର୍ ତଲେ ମୋର୍ ଭାଇମାନେ, ବେଲେ ଆମର୍ ପିଲାମାନେ ତଲେ ଏଟା ଆମର୍ ଡାଲାରେ ଏଟା ମଇଲା ମାନେ ଜୁଗୁରି କରି ଉପରେ ଯାଉଥିଲେ ମତେ, ଆଉ ମୁଇଁ ସେ ଉପରେ ଏଟା କରୁଛେଁ। ମଇଲାକେ ନେଇକରି ସମାନ କରି ଉପରେ ଯେନ୍ ରହେବା ଯେତ୍କି ବେତିରେ ସେତ୍କି ଏଟା ଉପରେ ରଖୁଛେଁ। ଯେନ୍ଟାକି ତଲେ ଆମର୍ ସବୁ ପିଲାମାନେ ମଇଲା ଜଗଡ଼ା ଜୁରାବାରେ ଲାଗିଛନ୍। ସେ ବକେଟ୍ ମାନଙ୍କୁ ଆଉ ସେ ଡାଲା ବହୁତ ପ୍ରକାର ଅଛେ, କୁଏଡ଼ ଗଇନ୍ତି ବି ଅଛେ, ସେଠୁ ଲଗେଇକରି ଏଟା ଉପରେ ଦଉଛନ୍। ଯେନ୍ ସବୁ ଆମର୍ ଭାଇମାନେ ବି ଅଛନ୍ ତଲେ, ଜଗଡ଼ା କେଚଡ଼ା ସେଠୁ ଜୁଗୁରୁଛନ୍ ଆଉ ଏଟା ମତେ ଦଉଛନ୍। ଯେହେତୁ ପଡ଼ାରେ ଆମର ସରଳ ସହଯୋଗ ଯୁବକ ସଂଘ ଯେନ୍ ସମସ୍ତ ଆମର ପଡ଼ାରେ ମିଳିତ ହେଇକରି ଅଛୁଁ, ଏବା 4 ମାସ 3, 4, 5, 6 ନାମଟା କରବାକେ ଯାଉଛୁଁ, ଯେନ୍ଟାକି ଆମର 24 ପହରି ନାମ ଯଜ୍ଞ ହେସି, 4 ତାରିଖ ନାମ ବସା ଆଉ 6 ତାରିଖ ନାମଟା ବଡ଼ ଭାବ। ତ ସେ ଉତାରୁ ଆପଣମାନେ ବି ଏତକା ସଂଖ୍ୟାରେ ଆସୁନ୍ ଆଉ ଯେନ୍ 6 ତାରିଖ ନାମ ବଡ଼ ଭା ଭଗବାନଙ୍କ ଦର୍ଶନ କରୁନ୍। ଆଉ ଇଥର ବଢ଼ିଆ ବଢ଼ିଆ ପାର୍ଟି ବି ଆଉଛନ୍, ଯେନ୍ଟାକି ଦେଖବାର୍କେ ବି ବହୁତ ବଢ଼ିଆ ଲାଗ୍ବା। ଦୂରେ ଦୂରେ ନ ଆଉଛନ୍, ସେମାନଙ୍କୁ ବହୁତ ଦିନ କଣ୍ଟାକ୍ଟ କରାଯାଏସି, ଯାହାଦ୍ୱାରା କି ଗୁଟେ ନାମ କରବାର୍ ଆଗରୁ ସେମାନଙ୍କୁ 3-4 ମାସକୁ କଣ୍ଟାକ୍ଟ କରାଯାଏ, କୀର୍ତ୍ତନ ପାର୍ଟି ମାନେ ମିଲସି, ସେଥିର୍ଲାଗି ଭଲ୍ ଭଲ୍ ପାର୍ଟି ମାନଙ୍କୁ ଆଗରୁ କଣ୍ଟାକ୍ଟ କରାହେଇସାରିଛି। ଆଉ ଯେନ୍ଟାକି ଆପଣମାନଙ୍କର ଲାଗି ସବୁ ଏଟା, ଆପଣମାନେ ଆସୁନ୍ ଆଉ ଦେଖୁନ୍ ଆଉ କୀର୍ତ୍ତନର ଉପଭୋଗ କରୁନ୍। ସମସ୍ତଙ୍କର ମିଳିତ ସହଯୋଗରେ ଯେନ୍ କାମଟା ଗୁଟେ ହେସି, ଏକତା ହିଁ ବଲ ଯେନ୍ କୁହାଯାଏସି, ସେଟା ହିଁ ଭଲ୍ ଏ। ଯେନ୍ଟାକି ସମସ୍ତେ ମିଶିକରି କାମଟେ କରବାର୍ ଦ୍ୱାରା ବହୁତ ଜଲ୍ଦି ବି କାମଟା ସରସି ଆଉ ବଢ଼ିଆ ବି ଲାଗ୍ସି। ଆଉ ଏଟା ଆମର୍ ରିଙ୍କୁ ଭାଇ ବେଲଚା ମାରୁଛେ ଆଉ ସେ ବକେଟ୍ରେ ଦଉଛେ, କାଣା କି ବକେଟ୍ ହେଲେ ତସଲାରେ ଦଉଛେ ଆଉ ଉପରକେ ଏଇଟା ଦଉଛେ ଆଉ ମୁଇଁ ସେ ଉପରେ ଏଇଟା ଦଉଛେ। ମାନେ ଗୁଟେ ମିଲିକରି, ମିଲିମିଶିକରି କାମ କଲେ ବହୁତ ବଢ଼ିଆ ଲାଗ୍ସି। ଯେନ୍ ଜାଗାରେ ଆମର୍ କୀର୍ତ୍ତନର ଭୁଜିଟା ଦିଆହେବା, ଯେନ୍ ସେ ଜାଗାରୁ ମୂଲ୍ କରିକରି ଇଟା ଯେନ୍ ଆମର୍ ଆଉ ଲାଷ୍ଟ କରା ଅଛି, ଇଟା ଅଲରେଡ଼ି ଇଟା ଡେକ୍ରି ବି ହେଇଗଲାନ। ଆଉ ଏଠି ପୁରା ଫୁଲ୍ ଦୁଇ ଟ୍ରିପ୍ କରମୁ, ଦୁଇ ଟ୍ରିପ୍ ମାନେ ଦୁଇ ଟ୍ରିପ୍ ମେନ୍ତା ବୋଦାମୁ। ଆଉ ନେମୁ କିଛି କିଛି ଅଛେ, ସେଟା ବି ଅଧା ଟ୍ରିପ୍ ମେନ୍ତା ହେଇଯିବା ବେଲେ ଏଟା ଫୁଲ୍ ପୁରା ଟ୍ରିପ୍ଟେ ହେଇଯିବା। ଆଉ ପଡ଼ା ସବୁ ଏଟା ମଇଲା ଜବଡ଼ା କେତେ ବୋଦାମୁ। ଆଉ ଏଟା ଆମେ ନେଇକରି ଯେନ୍ ଫିକା ଅଛି ସେ ଜାଗାରେ ଏଟା ଫିକମୁ। ଏଟା ସବୁ ପିଲାମାନେ ତ ପୁରା ଖରା ତରାରେ ଗହଦି ଘୁମରି ଯାଇକରି ଏଟା ସବୁ କାମ ଦାମ ଚାଲିଛେ। ବହୁତ ଖରା ତ ବି କେନ୍ତା ଲାଗୁଛେ ଭାଇ? ହଁ, ବହୁତ ଅଥା ଲାଗୁଛେ, ମତେ ଲାଗୁଛେ। ହେଥିର୍ ଲାଗି ଟିକେ ପଲେଇ ଆଇଲାନ, କାଁ କରି ବେଲେ ଖରା ବି କରୁଛେ। ଏଟା ଆମର୍ କ୍ୟାମେରାମ୍ୟାନ୍ ଏ, ଯେନ୍ଟାକି ଆପଣମାନେ ଦେଖୁଥିବେ ମୋର୍ ଭିଡ଼ିଓ ମାନେ। ଏଟା ମୋର୍ ଯେତ୍କି ବି ଭିଡ଼ିଓ ଅଛେ ସେ କ୍ୟାମେରା ଧରସି। ଏଟା ଆମର୍ ବାଟରେ ମଇଲା ଯେନ୍ ସେ ୱାଟର ସେଡ୍ ଯେନ୍ ଥିଲା, ଏଟା ମୂଷା ମୁଷି ଇଞ୍ଚିରି ଦେଇଛେ, ଯେନ୍ଟାକି ସେ ଘରକୁଡ଼ି ମୂଷା ଏଟା ଇଞ୍ଚିରି ଦେଇଛେ ବେଲେ ଏଟା ସବୁ ମାଏଟ୍କେ ବସି ଦେଇଛେ, କୁଡ଼ି କରି ଏଟା ଟ୍ରିପ୍ରେ ଦଉଛୁଁ। ଇନୁ ଓଭର ଛଅ ସାତ୍ ଡଲା ଇନୁ ବାହାରଲା ମାଏଟ୍, ଯେତ୍କି ବି ମାଏଟ୍ ମୂଷା କୁଡ଼ି, ଯେତ୍କି ବି ମୂଷା ଘର ନ ବି ଟାଡ଼ି ଦଉଛେ। ଯା, ଯା। ଇଟା ସବୁ ମଇଲା ମୁଲି ଇଟା ଧରଲୁ, ଆଉ ଯେତେବେଲେ ମଇଲା ଇଟା ପକାବେ, ପୁରା ଫୁଲ୍ ବଡି, ପୁରା ଦୁଇ ଟ୍ରିପ୍ ମେତାର ଇଟା ଗଦେଇଛୁ ଇଥୁ ଟଲିରେ। ଟିକେ ଟ୍ରାକ୍ଟରକେ ବେଲେ ମୁସ୍କିଲ୍ ହେଇଯାଉଛେ ଟେକବାର୍ ଲାଗି। ଗୁଟେ ଟ୍ରିପ୍ ନୁ ପୁରା ଦୁଇ ଟ୍ରିପ୍ ମେତାର ମାଲ୍ ଲୋଡ୍ ହେଇଛେ। ପୁରା ଏଟା ସବୁ ଖାରି ମେଟ୍ ମେତାରଟା ପୁରା ଖତ୍ ମେତାର କାମ୍ ଦେବା ଏଟା। ଡୁଲି ଡୁଲାରେ ପକାଲା ବେଲେ ହେଥିର୍ ଏଟା ଡୁଲିରେ ପକା ହଉଛେ। ଯେନ୍ଟାକି ଚାଷ୍ ବାଡ଼ି କରବାର୍ ଲାଗି ବି ବଢ଼ିଆ ଲାଗ୍ବା ଏଟା ମେଟ୍ଟା। ଯଦି ଆଜିର ସଫେଇ କାର୍ଯ୍ୟଟା ଭଲ୍ ଲାଗିଥିବା ବେଲେ ଲାଇକ୍, କମେଣ୍ଟ, ସେୟାର ଓ ସବସ୍କ୍ରାଇବ୍ ଲେଖା କରିଦେବେ, ଯାହାଦ୍ୱାରା କି ଆଉ ଯେତ୍କି ବି ମୁଇଁ ନୂଆ ନୂଆ ଭିଡ଼ିଓ ଛାଡ଼ମି, ସେ ଭିଡ଼ିଓ ମାନେ ଆପଣମାନଙ୍କ ନିକେ ପହଲା ପହଞ୍ଚି ପାରବା। ଆଉ ଆପଣମାନଙ୍କୁ ନିଉତା ରହେଲା, ଆସବା 4 ମାସର 3ରୁ 6 ତାରିଖ ଯେନ୍ ଆମେ 24 ପହରି ନାମ ଯଜ୍ଞ କରମୁ, ସେନ୍କି ଆପଣ ଆସବାଟା ନାଇଁ ଭୁଲବେ, ଯାହାଦ୍ୱାରା କି ହରି ଭଜନ ଗାନ କରି କରି ଆପଣମାନଙ୍କର ମନକେ ପର୍ଛା କରବାର୍ ଲାଗି ଆପଣମାନେ ପୁରା ଆସୁନ୍। ପରାନ ସବୁ ମଇଲା ମୁଲି ଜୁଗରାଲୁ ଟଲି ଥୁ, ସେ ପୁରା ଫୁଲ୍ ଟଲି ହେଲା, ସେ ତ ରୁକି ରୁକା ସାଇଲୁ। ଆଉ ଆଜିର ଯେନ୍ ବେଲବୁଡ଼େ ଆମର ଶୁଭ ଖମ୍ବ ସ୍ଥାପନା ହବା, ସେ ଭିଡ଼ିଓ ଆପଣମାନେ ବି ଦେଖିପାରବେ, ଯେନ୍ଟା କି ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍।